Hello guys, welcome to my Pradeep Official YouTube channel. ଦେଖ, ଆଜି ସକାଲେ ହେଇଥିଲା ବିରି ଚକେଲ୍। ଦେଖ, କେନ୍ତା ବନାମା ଯେ ଷ୍ଟେପ୍ ବାଇ ଷ୍ଟେପ୍ ବତାମି। ଦେଖ, ପହଲା ତ ବିରିକେ ଆଉ ଚାଉଲ୍କେ ପାଉଡର୍ କରାଗଲା। ତାପରେ ତାୱା ମଡ଼େଇ କରି ଚୁହ୍ଲାରେ ଆମେ ରାନ୍ଧସୁଁ, ଚୁହ୍ଲାରେ ଇଟା ବନା ହଉଛେ। ତାୱାରେ ଇଟା ଦେଖ, ଆଗରୁ ପକା ହେଇଛେ, ଗୁଟେ ଡୁଆ ଦିଆ ହେଇଥିଲା। ଦେଖ, କେତେ ସୁନ୍ଦର ଦିଶୁଛେ ଆଉ କେତେ ଭଲସେ ବି ଗୁଟେ ସାଇଡ୍ ହେଇଗଲାନ ଆଉ ଗୁଟେ ସାଇଡ୍ ଉଲ୍ଟା ହେଇଛେ। ହଁ, ବିରି ଚକେଲ୍ ବନା ହଉଛେ ଆଜିକା। କେନ୍ତା ଲାଗ୍ମା ଆଜି ଦେଖମା। ଦେଖି ପାରୁଥିବ ବି, ଇଟା ପାଞ୍ଚ ଛଅଟା ହେଇଛେ ବି ଆଗରୁ। ଇଟା ବନେଇ ସାରଲୁନ ଆଗରୁ ପାଞ୍ଚ ଛଅଟା। ଆଉ ଇଟା ପତଲା ପତଲା ବନା ହେସି। ଯେତ୍କି ପତଲା ହେଲେ, ଯେତ୍କି ପାତଲ୍ ହେଲେ ହେତେ ଭଲ୍ ଲାଗ୍ସି। ଇଟା ହେବା ଆଉ ତିନି ଚାରିଟା ହେବା ତାଲି। ଦେଖ, ଅଏଲ୍ ଟିକେ ଟିକେ ଦିଆ ହଉଛେ। ଟିକେ ଟିକେ ତେଲ୍ ଯଦି ନି ଦେବ ବୋଲେ ସେଟା ତଲି ଧରି ଦେସି, ଲାଗିଯାଏସି। ତାପରେ ଇଟା ଫେର୍ ଘାଏ ଇଟା ବନା ହଉଛେ। ଦେଖ, ଇଜିଲି କେତେ ସହଜ୍ ଏ। ଦେଖ। କେତେ ଭଲ୍ ଦିଶୁଛେ ବି, ଯେ ହାଲକା ହାଲକା ହଉଛେ। ପ୍ଲିଜ୍ ଗାଇଜ୍, ସପୋର୍ଟ କର, ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍ କର। ତମର୍ ଲାଗି ହିଁ ଭିଡ଼ିଓ ବନା ହଉଛେ ଏଇଟା, ଦେଖବ ବୋଲିକରି ଏଣ୍ଟରଟେନମେଣ୍ଟ। 5ରୁ 6 ମିନିଟ୍ ଲାଗ୍ସି। ଗୁଟେ ଡୁଆ ଯଦି ରୁକଲେ କାଁ, ତାୱାରେ 5ରୁ 6 ମିନିଟ୍ ଲାଗ୍ସି, ତାପରେ ଗୁଟେ ଚକେଲ୍ ହେସି। ଇଟା ଦେଖି ପାରୁଥିବ ବି, ଚୁହ୍ଲାରେ ଆମେ ବନଉଛୁଁ। ଖାଇବାର୍ ଜିନିଷ୍ ହେଲା, ଭାତ୍ ତୁନ୍ ଯେନ୍ସି ବି ଜିନିଷ୍ ହେଲା, ଚୁହ୍ଲାରେ ଆମେ ରାନ୍ଧୁଛୁଁ। ଦେଖ, ତମେ ମାନେ ଏନ୍ତା ବନାସନ୍ କି ନି ତମର୍ ଘରେ? ସକାଲେ କାଣା ଟିଫିନ୍ କରସ ଯେ, କମେଣ୍ଟ ମାଧ୍ୟମରେ ବତାବ। ହଁ। ହଁ, ଏ ଦେଖ, କେନ୍ତା ଜୁଏ ଜଲୁଛେ ଯେ। ଆଉ ତିନିଟା ହେବା। ସେୟାର କରବାର୍ ଲାଗି ନି ଭୁଲବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ବଜେଇ ଦେବେ। ସବଜି ବି ହେଇଗଲାନ, ଇଟା ଦେଖ, ଗରମା ଗରମ। ଆଉ ଚାଲିଛେ ବନାବନି। ଦେଖ, କେନ୍ତା ପ୍ରୋସେସ୍‌ରେ ବନା ହଉଛେ ଯେ। ଫାଇନାଲି ରେଡ଼ି ହେଇଗଲା ଆମର୍। ଟିଫିନ୍ କରବାର୍ ବାକି ଅଛେ ଆଉ। ଦେଖ, ଖାଉଛେଁ। ସବସ୍କ୍ରାଇବ୍ କରିଦେବ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଦେଖିପାରୁଥିବ ବି କେତେ ସୁନ୍ଦର ଦିଶୁଛେ।